ତ ଆମର୍ କ୍ରିକେଟ ଟୁର୍ଣ୍ଣାମେଣ୍ଟ ଥି ଇ ଦୁଇ ଜଣ ଫିଲ୍ଡ ଭିତରେ ଢୁକିକରି ଏନ୍ତା ଜୋର୍ ସେ ମାଡ଼ ହେମେ ବୋଲି ମୁଇଁ କେଭେ ନି ଭାବିଥାଇ। ଏମାନଙ୍କର ମାଡ଼ ଧର ଦେଖିକରି ଆମେ ପୁରା କାବା ହେଇଗଲୁ। ତାର୍ ଭିତରେ ଇ ଦୁଇ ଜଣକେ ଦେଖି ପାରୁଥିବ, ତ ପ୍ରପୋଜ ମରାମରି ଏମାନେ ବି ପୁରା ଚାଲୁ କରିଦେଲେନ। ତ ହେ ଗାଇସ୍, ଜୁହାର, ଜୟ ମା ସମଲେଇ, welcome to my another vlogs। ତ ଆଜ୍ ହଉଛେ ଆମର୍ ଫାଇନାଲ୍ ମ୍ୟାଚ୍। ତ ଆଜି କ୍ରିକେଟ ଫାଇନାଲ୍, ଆଜି ଲାଷ୍ଟ ଡେ, ଆଜ୍ ହଉଛେ 3 ତାରିଖ, 3 ତାରିଖ। ତ ଚାଲ, କେନ୍ତା କାଣା କରୁଛୁ ତମକେ ଦେଖାବି। ଆଉ ଆମର୍ ଷ୍ଟେଜ୍ ବି ନୂଆ ବନୁଛେ। ଫାଇନାଲ୍ ଦିନ ଆଜି ଗେଷ୍ଟ ମାନେ ବି ସବୁ ଆଇମେ, ତ ସେଥିର୍ ଲାଗି ଷ୍ଟେଜ୍ ମାନେ ସବୁ ଖୁଲିକରି ମାନେ ନୂଆ ବନୁଛେ। ଆଉ କପ୍ ରଖବାର୍ ଲାଗି ବି ନୂଆ ଏନ୍ତା ଷ୍ଟେଜ୍ ବନା ହଉଛେ। ତ ଚାଲ, ତମକେ ଦେଖାବି କେନ୍ତା କାଣା କରୁଛୁଁ। ତ ଗାଇସ୍, ଆମର୍ ଟେଣ୍ଟ ଏନ୍ତା ମରା ଯାଉଛେ, ଇଟା ଆମର୍ ଷ୍ଟେଜ୍ ହେବା, ତ ଟେଣ୍ଟ ସବୁ ମାରି ଦେଇଛନ୍। ଆଉ ଆମର୍ ପିଲାମାନେ ଦେଖି ପାରୁଥିବ, ସବୁ ପୁରା କାମେ ପୁରା ବ୍ୟସ୍ତ, କିଏ ଖୁଟା କାଟବାର୍, କିଏ କାଁ କରବାର୍ ଥି ଲାଗି ପଡ଼ିଛନ୍, ସବୁ ନିଜ ନିଜର୍ କାମେ ଲାଗିଛନ୍। ଆଉ ଇଟା ଟେଣ୍ଟ ବାଲା ଆସିକିରି ତାର୍ କାମେ ସେ ଲାଗି ପଡ଼ିଛେ। ଆଉ ଇଟା ଦେଖି ପାରୁଥିବ, ଇଟା ଆମର୍ ଇଥି କପ୍ ରଖବାର୍ ଲାଗି ଇଟା ଆମର୍ ମାନେ ଛୁଟିଆଟେ ଇଟା ମାନେ ଗ୍ରିଲ୍ ଦେଇକିରି ଇଟା ବନା ହଉଛେ, ଇଥି ମାନେ କପ୍ ରଖମୁ। ଆଉ ଇଟା ଦେଖି ପାରୁଥିବ, ଇଟା ଆମର୍ ସେ କପ୍‌ର ମାନେ ଯେନ୍ ଗ୍ରିଲ୍ ବନଉଛନ୍, ତାର୍ ପଛାଡ଼େ ଇଟା ରହେବା ଗ୍ରୀନ୍ ଟାଇପ୍‌ର, ମସ୍ତ ସୁନ୍ଦର ଦିଶବା। ତ ସେଟାକେ, ଇଟାକେ, ସରି, ଇଟାକେ ପଛାଡ଼େ ଦେମେ। ତ ଚାଲ, ସେଟା ବନେଇ ସାରୁନ୍, କେନ୍ତା ଦେଖବା ଦେଖମା। ତ ମତେ ଦେଖି ପାରୁଥିବ, ସଭେ କାଟୁଛନ୍ ବୋଇଲେ ମତେ କହେଲେ କି ତୁଇ ବି କାଟବୁ ଆ କହେଲେ। ତ ଫଟାଫଟ ମୁଇଁ ବି ବୁଡ଼ିଆ ଧରିକିରି ଇଟା ଲାଗି ପଡ଼ଲି କାଟବାର୍ ଲାଗି। ତ ଦେଖି ପାରୁଥିବ, ମୋର୍ ଦ୍ୱାରା କାମ୍ ନି ହେବାର୍, ଲେକିନ୍ ଫିର୍ ବି କରୁଛେଁ କାମ୍। ପୁରା ବୁଡ଼ିଆ ଯେତ୍କି ଓଜନ ଥିଲା ତ କହନି ଭାଇ, ତ ଟେକି ବି ନି ପାରୁଥିଲି, ଲେକିନ୍ ଦରସର କାଟୁଥିଲି, ଲେକିନ୍ କରିଛେଁ କାମ୍ ହେଲା। ତ ଦେଖି ପାରୁଥିବ, ସେ ଗ୍ରୀନ୍ କଲର୍ ଯେନ୍ କହୁଥିଲି, ଇଟା ଆମର୍ କପ୍ ରଖବାର୍ ଲାଗି ଷ୍ଟେଜ୍ ଯେନ୍ କହୁଥିଲି, ଇଟା ବନେଇଛନ୍। ତ ଏନେ ଗୁଟେ ଟେବୁଲ୍ ରହେବା, ଟେବୁଲ୍ ଉପରେ କପ୍ ରହେବା। ତ ସେଟା ବନାଲୁ। ତ ଏଖେନ୍ ଆମେ ଇଟା ପୁରା ଲାଗି ପଡ଼ିଛୁଁ ଇଟା କି ମାନେ ଷ୍ଟେଜ୍ ବନାବାର୍ ଲାଗି। ତ ଟେଣ୍ଟ ବାଲା ମାନେ ଆସିଥିଲେ, ତ ସେମାନକେ ଟିକେ ହେଲ୍ପ କରିଦେଲୁ। ତ ଜଲ୍ଦି ସରବା କହିକିରି ଆମେ ହେଲ୍ପ କରିଦେଲୁ, ଯେହେତୁ ଆମର୍ ପାଖେ ଟାଇମ୍ ବି ନି ଥାଇ ବେଶୀ। ତ ଫଟାଫଟ ସବୁ ସାରି ଦେଇଥିଲୁ ନ ଆମେ, ଯେହେତୁ ହେଲ୍ପ କଲୁ ବେଲେ। ତ ସବୁ ଆମର୍ ପିଲାମାନେ ସବୁ କାଠ ନେବାର୍ ଥି ବ୍ୟସ୍ତ। ଆମେ ସେ ଗଛ୍ କାଟୁଥିଲୁ ଖୁଟାକେ, ତାର୍ ମାନେ ନିଆଁ ଜାଲବାର୍ ଲାଗି, କେନୁ କାଠ ଖୋଜ୍ମୁ କହିକିରି ସେଟା ନିଆଁ ଜାଲବାର୍ ଲାଗି ଆମେ ହେ ଖୁଟାକେ କାଟୁଥିଲୁ। ତ ସେଟା ସବୁ ଛୁଆମାନେ ସାଇକେଲ୍ ଥି ଲୋଡ୍ କରିକିରି ହେଟା ନଉଛନ୍। ତ ଗାଇସ୍, ଇହାଦେ ଆମର୍ ଫାଇନାଲ୍ ମ୍ୟାଚ୍ ଷ୍ଟାର୍ଟ ହେବାର୍ ଲାଗି ଯାଉଛେ। ତ ଇହାଦେ ମୁଇଁ ଏଖନ୍ ସ୍କୋର ବୋର୍ଡ଼ରେ ବସମି, ଦେଖି ପାରୁଥିବେ ଏଥିରେ ମୋର୍ କାମ୍ ଇଟା। ତ ଆଉ କିଛି ଟାଇମ୍ ପରେ ଆମର୍ ଫାଇନାଲ୍ ମ୍ୟାଚ୍ ଷ୍ଟାର୍ଟ ହେଇଯିବା। ଆଉ ଏନ୍ତା ହିଁ ଦୁଇ ଟିମ୍ ପଲେଇ ଆଇଲେନ ଗାଇସ୍। ତ ତମକେ ଦେଖେଇ ଦଉଛେଁ। ଦେଖି ପାରୁଥିବ, ଇଆଡ଼େ ଗୁଟେ ଟିମ୍ ଦିଶବାର୍ ନି, ସିଆଡ଼େ ଗୁଟେ ଟିମ୍ ଅଛନ୍। ଆଉ ଲୋକମାନେ ବି ପଲେଇ ଆଇଲେନ। ତ ଏଇଟା ଆମର୍ ସିରି ଦା, ସିରି, ସିରି, ଫାଇନାଲ୍ ମ୍ୟାଚ୍ କେନ୍ତା ଲାଗୁଛେ? ଭଲ୍ ଲାଗ୍ବା? ତ ଚଲୋ ଗାଇସ୍, ଫାଇନାଲ୍ ମ୍ୟାଚ୍‌ଟା ଦେଖମା କେନ୍ତା ଲାଗ୍ବା ତମକେ ଦେଖ ବତାମି। ତ ଫାଇନାଲି ଆମର୍ ଇଟା ଟସ୍ ପକାବାର କାର୍ଯ୍ୟକ୍ରମ ସରିଗଲା। ତ ସିହିଲିଆ ଆଉ ଡଇଁଚା ଭିତରେ ଇଟା ଫାଇନାଲ୍ ମ୍ୟାଚ୍ ହଉଛି। ତ ସିହିଲିଆ ଟସ୍ ୱିନ୍ କରିକିରି ବ୍ୟାଟିଂର ଫଇସଲା ନେଇଛନ୍। ତ ଇହାଦେ ଆମର୍ ଫାଇନାଲ୍ ମ୍ୟାଚ୍ ଷ୍ଟାର୍ଟ କରିଦେମା। ତ ଚଲୋ ଗାଇସ୍, ତ ଇହାଦେ ଡଇଁଚା ବାଲେ ଏଖନ୍ ଫିଲ୍ଡିଂ କରମେ। ତ ଇହାଦେ ଦେଖି ପାରୁଥିବ, ଡଇଁଚା ବାଲେ ସବୁ ଫିଲ୍ଡିଂ କରବାର୍ ଲାଗି ପଲେଇ ଆଇଲେନ। ତ ସିହିଲିଆ ଏଛେନ୍ ବ୍ୟାଟିଂ କରବାର୍ ଲାଗି ଆଏବା। ତ ଫଟାଫଟ ସେମାନକେ ଆସବାର୍ ତକ୍ ୱେଟ୍ କରିଦେମା। ତ ଫାଇନାଲି ଇଟା ଡଇଁଚା ବାଲେ ସିହିଲିଆ ବାଲକେ ଆଉଟ୍ କରିଦେଇଛନ୍, ପୁରା ଅଲ୍ ଆଉଟ୍ କରିଦେଇଛନ୍। ଇଟା ଆମର୍ 10 ଓଭରର ମ୍ୟାଚ୍ ଥିଲା। ତ ଅଲ୍ ଆଉଟ୍ କରିକିରି ସିହିଲିଆ ବାଲେ କେତେ ରନ୍ କରିଛନ୍, ଇଟା ମାନେ 53 ରନ୍ କରିଛନ୍। 10 ଓଭର ଥି ପୁରା ଅଲ୍ ଆଉଟ୍ ହେଇଯାଇଛନ୍। 9 ନମ୍ବର ଓଭର ଥି ଅଲ୍ ଆଉଟ୍ ହେଇଛନ୍। ତ 53 ରନ୍ କରିଛନ୍। ତ ଦେଖିପାରୁନ୍ ଡଇଁଚା କାଣା କରୁଛନ୍। ତ ଇଟା ଫାଇନାଲି ସେକେଣ୍ଡ ମ୍ୟାଚ୍ ଇଟା ଷ୍ଟାର୍ଟ ହେଇଗଲାନ। ତ ସେ ମାନେ ପହଲା ମ୍ୟାଚ୍‌ର ଭିଡ଼ିଓ ବନେଇ ନି ପାରି, ତ ଗାଇସ୍, ସେଥିଲାଗି ସରି। ତ ଇଟା ସେକେଣ୍ଡ ମ୍ୟାଚ୍ ଷ୍ଟାର୍ଟ ହେଇଗଲାନ। ତ ପହଲା ମ୍ୟାଚ୍‌ର ଯେନ୍ ହେଇଥିଲା ସେଟା ଡଇଁଚା ୱିନ୍ କରି ଯାଇଛେ। ତ ଇଟା ସେକେଣ୍ଡ ମ୍ୟାଚ୍ ଚାଲିଛେ, ସେଟା 10 ଓଭର ଥିଲା, ଇଟା 8 ଓଭରର ହଉଛେ। ତ ଆମେ ତିନିଟା ଫର୍ମାଟ୍‌ର ମ୍ୟାଚ୍ କରୁଥିଲୁ। ତ ତିନିଟା ବେଲେ ପହଲା 10 ଓଭର ଖେଲମେ, ତାର୍ ପଛେ 8 ଓଭର, ତାର୍ ପରେ 6 ଓଭର। ତ ତିନିଟା ଇନିଂ ହେବା, ତିନିଟା ମ୍ୟାଚ୍ ହେବା, ତିନିଟା ନୁ ଯେ ଦୁଇଟା ଜିତବା, ସେ ମ୍ୟାଚ୍‌କେ ୱିନ୍ କରବା, ମାନେ ଚାମ୍ପିୟନ ହେବା ସେ। ତ ଇଟା ଡଇଁଚା ଗୁଟେ ଜିତିଛେ, ଆଉ ଇଟା ନେକ୍ସଟ ମ୍ୟାଚ୍ ଚାଲିଛେ। ଇଟା ଯଦି ଇଟା ବି ଡଇଁଚା ଯଦି ଜିତିଗଲା, ତ ପୁରା ମ୍ୟାଚ୍ ୱିନ୍ ହେଇଯିବା ସେ, ମାନେ ଚାମ୍ପିୟନ ହେଇଯିବା। ଆଉ ଡଇଁଚା ବାଲେ ଯେନ୍ତା ବ୍ୟାଟିଂ କରୁଥିଲେ, ଖାଲି ଛକା ଆଉ ଚୌକା ଖାଲି ଦେଖବାର୍‌କେ ମିଲୁଥିଲା। ତ ଡଇଁଚା ବାଲେ ପୁରା ବହୁତ ବଢ଼ିଆ ବ୍ୟାଟିଂ କରୁଥିଲେ। ତ ସେ ସିହିଲିଆ ବାଲେ ବୋଲିଂ କରୁଥିଲେ। ତ ଇଟା ସେକେଣ୍ଡ ମ୍ୟାଚ୍ ଯେନ୍ତା ମାନେ ସିଚୁଏସନ୍‌କେ ପଲେଇ ଆଇଲାନ, ଡଇଁଚା ହିଁ ୱିନ୍ କରବା। ଆଉ ପଡ଼ିଆ ଭିତରେ ଜଣେ ବ୍ୟାଟ୍ ଧରିକରି ଯାଇଥିଲା ବେଲେ ଆଉ ଜଣେ ବାହାରୁ ଯାଇକରି ତାକେ ପୁରା ଡରଉଛେ, ପିଟବାର୍ ଲାଗି କରୁଛେ, ଲେକିନ୍ ପିଟବାର୍ ନି ଗାଇସ୍। ତ ତାକେ ସେ ଯେ ବ୍ୟାଟ୍ ଧରିଛନ୍ ସେ ଟିକେ ଡ୍ରିଙ୍କ କରିଦେଇଛନ୍, ତ ଇଏ ଭାଇ ବୁଝେଇକରି ତାକେ ଆନୁଛନ୍ ବାହାରେ। ତ ସେ ଭାଇ ମାନବାର୍ ଭି ନି, ତ ତଥାପି ସେମାନେ ବୁଝେଇ ବୁଝା କରି ବାହାରେ ଆନୁଛନ୍ ଗାଇସ୍। ତ ସେ ଭାଇକେ ବହୁତ ବହୁତ ଧନ୍ୟବାଦ କି ସେ ଭାଇକେ ଏନ୍ତା ବୁଝେଇକରି ବାହାରେ ନେଇଥିବାର୍ନୁ। ତ ଇହାଦେ ଡଇଁଚା ବାଲେ ଫିଲ୍ଡିଂ କରି ଯାଉଛନ୍। ତ ପହଲା ବ୍ୟାଟିଂ କରିଥିଲେ ସେକେଣ୍ଡ ମ୍ୟାଚ୍‌ର। ତ ଦେଖୁନ୍ ଆଗକେ କାଣା ହଉଛି। ତ ଫାଇନାଲି ଆମର୍ ମୁନୁ ନନୀକେ ଦେଖି ପାରୁଥିବ, କେନ୍ତା ପୁରା ଦିଶୁଛନ୍, କ୍ୟୁଟ୍ ସା ଦିଶୁଛନ୍। ତ ଇହାଦେ ଆମର୍ ଗେଷ୍ଟ ମାନେ ପଲେଇ ଆସିଛନ୍, ଆଉ ଗେଷ୍ଟ ମାନକେ ଇଟା ସ୍ୱାଗତ କରିକିନା ନଉଛୁଁ ଇଟା। ତ ଆମର୍ ମାନେ ଆଦିବାସୀ ମାନେ ହିସାବ ଥି ଇଟା ଆମେ ଗୀତ୍ ଗାଇକରି ନାଚିକରି ଇଟା ଆମେ ସବୁ ନଉଛୁଁ। ତ ଦେଖି ପାରୁଥିବ, ଏନ୍ତା ସବୁ ନାଚିକରି ନଉଛୁଁ। ତ ମାନ୍ଦଲ ଥି ବଜେଇକରି, ଆଉ ଗେଷ୍ଟ ଆଜ୍ଞା ମାନେ ସବୁ ପଛଆଡ଼େ ଅଛନ୍। ଆଉ ବି ଗେଷ୍ଟ ଆଇବାର୍ କଥା ତ, ଲେକିନ୍ ସେମାନଙ୍କର୍ କିଛି ଟାଇମ୍ ହେଇ ନି ପାରଲା, ତ ସେଥିର୍ଲାଗି ଆସି ନି ପାରଲେ। ତ ଯେତ୍କି ବି ଆସିଛନ୍ ଆମେ ସେଥି ବହୁତ ଖୁସି। ଆଉ ସେମାନକେ ମାନେ ସ୍ୱାଗତ କରିକରି ଏନ୍ତା ଗୀତ୍ ଗେଇକରି ଏନ୍ତା ନଉଛୁଁ। ତ ଲୋକମାନେ ଦେଖି ପାରୁଥିବ ଏନ୍ତା ଅଛନ୍। ଆଉ ଫାଇନାଲି ଆମର୍ ଷ୍ଟେଜ୍‌କେ ପୁରା ମାନେ ପଲେଇ ଆସ୍ଲେ। ତ ଏଖେନ୍ ଫୁଲ୍ ମାନେ ଏନ୍ତା ଦେଇକରି ସ୍ୱାଗତ କରୁଛୁଁ, ବୁକେ ଦେଇକରି। ତ ଏଖେନ୍ ସମସ୍ତେ ସମସ୍ତଙ୍କେ ଦେମେ ବୁକେ। ତ ଇଟା ଦିଆଯାଉଛେ ବୁକେ। ତ ଇଟା ମାନେ ଦେଇ ସାରଲେ ଆମେ ପ୍ରାଇଜ୍‌ର ସବୁ ଆୟୋଜନ କର୍ମା, ପ୍ରାଇଜ୍ ଦେବାର୍। ତ ଚାଲ, ଇଟା ବୁକେ ପହଲା ଦେଇ ନଉଁ, ତାର୍ ପଛେ ଦେଖମା ଆମର୍ ଗେଷ୍ଟ ତାକର୍ କହେମେ ଜାଣା କହେବାର୍ କଥା। ତ ଦେଖୁଁ କାଣା କାଣା କହୁଛନ୍। ତ ଯେତେବେଲେ ଗେଷ୍ଟ ପଲେଇ ଆଇଲେ ତ ଲୋକ୍ ପୁରା ଯା ଯା ଦେଖି ପାରୁଥିବ, ସବୁଆଡ଼େ ଲୋକ୍, ଖାଲି ଲୋକ୍ ପୁରା। ଆଉ ବି ଥିଲେ, ଲେକିନ୍ ଗେଷ୍ଟ ଟିକେ ଆସବାର୍ ଲେଟ୍ ହେଲା ବେଲେ ଲୋକମାନେ ଅଧା ପୁରା ଖାଲି ହେଇଗଲେ। ତ ହେଲେ ବି ଦୁଇଟା ଟିମ୍‌କେ ବୁଝେଇକିରି ମାନେ ଅଟକେଇଥିଲୁ କି ଗେଷ୍ଟ ଟିକେ ମାନେ ଲେଟ୍‌ରେ ଆସମେ, ତ ଟିକେ ୱେଟ୍ କର କହେଲୁ, ଲେକିନ୍ ଦୁହି ଟିମ୍ ବି ମାନଲେ, ୱେଟ୍ କରଲେ ବି। ତ ସେଥିର୍ ଲାଗି ଦୁହି ଟିମ୍‌କେ ବହୁତ ବହୁତ ଧନ୍ୟବାଦ ଦେମି। ତ ଇହାଦେ ତାଙ୍କର୍ ଏଖେନ୍ ମତ ଦେମେ କଥା, ମାନେ ସବୁ ତାଙ୍କର୍ ଭାଷଣ ଦେଲେ କି କେନ୍ତା କାଣା କର୍ମା, କେନ୍ତା ଖେଲବ, କେନ୍ତା ନି, ଫିଲ୍ଡ ଆଗ୍କେ ନେମା, କେନ୍ତା ସବୁ ମାନେ ବତାଲେ, ମାନେ ବହୁତ ଭଲ୍ ଲାଗଲା ତାଙ୍କର୍ କଥା ଶୁନିକିରି। ଆଉ ଇଟା ବି କହେଲେ କି ଆସନ୍ତା ବର୍ଷେ ଆଉ ମାନେ ଭଲସେ କ୍ରିକେଟ୍ ମ୍ୟାଚ୍ ଟୁର୍ଣ୍ଣାମେଣ୍ଟ କରବେ କହିକିରି ମାନେ କଥା ଦେଇଛନ୍ କି ଫିଲ୍ଡ ବି ମାନେ ବହୁତ ଡେଭଲପ୍ କରବାର୍ ଲାଗି। ତ ଇହାଦେ ଆମେ ପ୍ରାଇଜ୍‌ର ବଣ୍ଟନ ଆରମ୍ଭ କର୍ମା। ତ ଇହାଦେ ପହଲା ମ୍ୟାନ୍ ଅଫ୍ the series ଦେମା। ତ ମ୍ୟାନ୍ ଅଫ୍ the series ଏଟା ଦିଆଯାଉଛେ। ତ ପହଲା ଦେଇଦେମା ମ୍ୟାନ୍ ଅଫ୍ the ସିରିଜ୍‌କେ। ଆଉ ଦେଖିପାରୁଥିବେ, ଏଟା ଦିଆଯାଉଛେ। ଆଉ ମୁଇଁ ତ ହେନେ ଦେଇ ଠିଆ ହେଇକରି ଖାଲି କପ୍ ଦଉଛେଁ ଗାଇସ୍। ଆଉ ମୋର୍ କାମ୍ କିଛି ନି ନା। ତ ଏଛେନ୍ ସବୁ ମାନେ ଛୁଟିଆ ଛୁଟିଆ ମାନେ ଯେତ୍କି ଥିଲା ସବୁ ଦେଇ ସାରଲୁ। ତ ଇହାଦେ ୱିନର୍ ଆଉ ରନର୍ସ ଦେବାର୍ ଅଛେ। ତ ସିହିଲା ଟିମ୍‌ର କ୍ୟାପ୍ଟେନ୍‌କେ ଇଟା ଡକା ହେଲା, ତ ସେମାନେ ଯାଉଛନ୍ କ୍ୟାପ୍ଟେନ୍ ଦୁଇଟା, ଦେଖିପାରୁଥିବ। ତ ଇମାନେ ରନର୍ସ ହେଇଛନ୍, ତ ଇମାନକେ ଏଖନ୍ ରନର୍ସ କପ୍ ଦିଆଯିବା। ତ ମକେ ଦେଖିପାରୁଥିବ ଗାଇସ୍, କେନ୍ତା କପ୍ ଧରିଛେଁ। ତ ଇହାଦେ ଯାଇକରି ମୁଇଁ ଧରାମି। ତ ଆଉ ଇଟା ଡଇଁଚା ଟିମ୍‌ର ଭିଡ଼ିଓ କିଛି ନି ବନେଇ ପାରେ, ତ ଇଟା ସେମାନେ ଚାମ୍ପିୟନ ହେଇଛନ୍। ତ ଇଟା ଗ୍ରୁପ୍ ଫଟୋ ଗୁଟେ ହେଇ ଦେଇଛୁଁ। ତ ଗାଇସ୍, ଆମର ସବୁ ପ୍ରୋଗ୍ରାମ ସରଲା ପରେ ଦେଖି ପାରୁଥିବ, ଏଇଟା ଆମର ରିହର୍ସାଲ ଚାଲିଛେ, ଏଇଟା ପ୍ରପୋଜ ମରାମରି ହଉଛନ୍। ତ ଦେଖୁନ୍ କେନ୍ତା ପ୍ରପୋଜ ମାରୁଛନ୍ ଦେଖମା ଗାଇସ୍। ତ ଚલો ପ୍ରପୋଜ ମାର ଜଲଦି। ଏଇଟା ଆମର ଜଣେ ଦେଖ ପ୍ରପୋଜ ମାରବା ଇ କାଲୁକେ, ଇ କାଲୁକେ। ଦେଖି ପାରୁଥିବ ପ୍ରପୋଜ ମାରବା ଲାଗି କେତେ ଖୁସ୍, ଉସତ ଦେଖ। ଦୁଇ ଦୁଇଟା ଫୁଲ ଧରିଛି କାଲୁକେ ଦେବା କାଲୁ। ତ ଚલો ଦେଖମା କେନ୍ତା ପ୍ରପୋଜ ମାରୁଛନ୍, ତମକେ ସବୁ ଦେଖାବି। ଚલો ମାର ଜଲଦି, ଜଲଦି। ମୁଇଁ କାଣା କରବି ଯେ ମୁଇଁ ଭାବିନି। I love you. ବୁଡ଼େ ମାରିଦେବେ, ବୁଡ଼େ ମାରିଦେବେ। ଦେଖି ପାରୁଥିବ, ଇ ତାର ପ୍ରପୋଜ ଆକ୍ସେପ୍ଟ ନି କରଲା କାଲୁ, ରିଜେକ୍ଟ କରିଦେଲା, ରିଜେକ୍ଟ। Love you too. ଇ ବା। ତ ଗାଇସ୍, ସବୁ ପ୍ରୋଗ୍ରାମ ସରଲା, ତ ଏଖେନ୍ ପୁରା ମଜା ମସ୍ତି ବି କରି ସାରଲୁ, ଦେଖାଲି ତମକେ ମାନକେ। ତ ଭିଡିଓକେ ଆଜି ନେ ଏଣ୍ଡ କରୁଛେଁ। ତ ଭିଡିଓ କେନ୍ତା ଲାଗଲା, ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବ। ତ ଆଜି ଲାଗି ଭିଡିଓ ଏନେ ଏଣ୍ଡ କରୁଛେଁ। ତ ଦେଖାମା ନେକ୍ସଟ ଭିଡିଓ ଥି। ତ ରହିଲି, ଜୁହାର, ଜୟ ମା ସମଲେଇ।